ତ ଫ୍ରେଣ୍ଡସ୍, ଫାଇନାଲି ଦେଖିପାରୁଥିବ, ଆମେ ସେଟିଂ ଫେଟିଂ କରି କରି ସବୁ କାମ ସାରି ଦେଇଛୁଁ। ଆଉ ନାଇଟ୍ରେ କୁକୁରା ଚିଆଁ ଆସବେ। 1:30 ବଜେ ଦାନା ଡାଲବାକେ ପଡ଼ବା ଡବା ମାନକୁ। ଆଉ ଇଟା ଏ ହିଟର ଲାଇନ୍ ଆଉ ନିପୁଲ ଲାଇନ୍ ଟିକେ ସେଟିଂ କରିଦେଲେ ଆମର କାମ ସରିଗଲା। ତାପରେ ହିଟର ଫିଟର ଟିକେ ଲଗାମା। ଚାଲ, ହିଟର ଫିଟର ଲଗାଲା ଦେଖମା। ପିଲା ମୋର ତ ଦାନା ବୋହି ବୋହି ଇଟା ଅଧା ହେଇଯାଇଛେ, ଲାଙ୍ଗ ହେଇକି ପଡ଼ି ଯାଇଛେ। ଦେଖୁଥିବ କେତେ ଦାନା ବୁହା ହେଇଯାଇଛେ କେନ୍, ଏ ପୁରା ଲାଙ୍ଗ ହେଇକି ପଡ଼ି ଯାଇଛେ। ତ ଦେଖିପାରୁଥିବ, ଆମେ ଇହାଦେ ବ୍ଲିଚିଂ ମାରମୁ ଏଟା। ମାନେ ଭାଇରସ୍ ଫାଇରସ୍ ଲାଗି ଟିକେ ଲାଗ୍ସି। ଦେଖିପାରୁଥିବ ମୁଇଁ କେନ୍ତା। ଦେଖିପାରୁଥିବେ ଆମର୍ ଲଟା ଟିଙ୍ଗୁ ଆଜ୍ଞା ଘରକେ। ଇହାଦିନି ଟିକେ ଟିକେ ଟିଙ୍ଗେ ଟିଙ୍ଗେ ଉଷ ମାରବେ। ତ ଫ୍ରେଣ୍ଡସ୍, ଦେଖିପାରୁଥିବ, ଆମେ ଇହାଦେ ଦାନା ଦୁନି ଦେଇଦେନୁ ନ, ଆଉ 8, 9, 10 ବଜେ ତ ଚିଆଁ ହେବେ ବେଲେ। ଦେଖିପାରୁଥିବ, ଆମେ ହିଟର ଫିଟର ବି ଲଗାମୁ, ଦାନା ଦୁନି ବି ଦେବାର ଚାଲିଛେ। ଦେଖ, ଦାନା କେନ୍ତା ଦିଆ ହେଇଛେ, ସବେ ଦାନା ଦଉଛନ୍। ଦେଖିପାରୁଥିବ ଆମର କମ୍ପାନୀର ହାଲଚାଲ କେନ୍ତା ଦିଶୁଛେ ଯେ। ସବୁ ହିଟର ଫିଟର ଲଗେଇ ଦେଇଛନ୍ତି। ଆଉ ଚିଆଁ ହେବେ ତ ସବୁ ହିଟର ଦେଖିପାରୁଥିବ। ଏ ଭିତରେ ବହୁତ ବହୁତ ଗରମ ହେସି। ବେଲେ ଫିଟିଂ କରି ସାରନୁ ଆମେ, ଆଉ ବର୍ତ୍ତମାନ ଦେଖିପାରୁଥିବ ଟିକେ ଟେଷ୍ଟ କଲା ଟିକେ ଆମେ। ଦେଖ, ଏଛେନ୍ ଆମର୍ କଏଲଟା ଜଲଲା, ଯେନେ କୁକୁରା ଚିଆଁ ରହେବେ, ଇ ଜାଗା ଥି। ଭାତ ରାନ୍ଧମୁ ହେଇଗଲେ। ହଁ। ତ ବର୍ତ୍ତମାନ ଆମେ ଦେଖିପାରୁଥିବ, ସବୁ ହିଟର ଲଗେଇଦେନୁ ଦୁଇ ସେଟ୍। ତ ନାଇଟ୍ରେ ତ ଚିଆଁ ହେବେ ବେଲେ ନାଇଟ୍ରେ ଦେଖମା କେନ୍ତା କେଡ଼େ କେଡ଼େ ଚିଆଁ ମାନେ ହେସନ୍ ଦେଖମା। ସେଟା यहाँ 35 ଦିନ ତାର୍ ମାନେ 2 କେଜି, 1.5 କେଜି ପାନି ହେଇଗଲା ରେଡି। ହିଟର ଫିଟର ଜାଲିକରି ପାଲ ପୁଲି ବାନ୍ଧିକରି ପୁରା ରେଡି କରିଦେନୁ। ଦେଖିପାରୁଥିବ। ତାପରେ ରାତି ଯେତେବେଲେ ଚିଆଁ ହେବେ, କୁକୁରା ଚିଆଁ ହେତେବେଲେ ଯାଇ ଦେଖମା। ଆଉ ସେଟା ମଦନ ମୋହନ ଷ୍ଟାଡିୟମ ପଟା ବାନ୍ଧୁଛନ୍, ଲାଲ ହେଇଯିବା ବୋଲି। ପଟା ପୁଟି ବାନ୍ଧି ସାରିଲା ତାପରେ ପଲାମୁ, ଛୁଟି ହେଇଯିବା। 9:30, 10 ବଜେ ଆମେ ଚିଆଁ ଲୋଡ଼ିଂ କରି। ତ ବର୍ତ୍ତମାନ ଆମର କୁକୁରା ଲୋଡ଼ିଂ ଦେଖିପାରୁଥିବ, କେତେ ଛୋଟ ଛୋଟ ଚିଆଁ ମାନେ ଆସୁଛନ୍। ନାଇଁ ସେ, ଏଥର ଛୋଟ ଛୋଟଟା ଆସିଛେ। ତ ଆମର ଗାଡ଼ି ଦେଖିପାରୁଥିବ କେଡ଼େଟା ଇଏ। ଦୁଇଟା ସେଟ୍ ବି ଆସିଛନ୍ ଚିଆଁ। କମ୍ପାନୀ ଗାଡ଼ି ହେ। ତ ଫ୍ରେଣ୍ଡସ୍, ଦେଖିପାରୁଥିବ, ଆମେ ଇହାଦେ ତାର୍ମାନେ ସବୁ କୁକୁରା ଚିଆଁ ଅନଲୋଡ୍ କରି ସାରିଲୁନ। ଆଉ ଇଟା ତ ସେଡ୍ ଭିତରେ ଅଛୁଁ, ଆଉ ସବୁ କାମ ସାରିକରି ଆମେ ଟିକେ ତାସ୍ ତୁସି ଟିକେ ଖେଲମୁ ବୋଲୁଛୁଁ, କାଏଁ ବୋଇଲେ 4 ଦିନ ଟିକେ ଜୁଆ ଲାଗ୍ସି। ତ ଭିଡ଼ିଓ ଭଲ୍ ଲାଗିଥିବା ବେଲେ ଲାଇକ୍, ସେୟାର, କମେଣ୍ଟ କରବ, ସବସ୍କ୍ରାଇବ୍ କରବାର୍ଟା ନାଇଁ ଭୁଲବ। ଜୟ ମା ସମଲେଇ।